ଆଜି ନାଇଁ ପାରଲା। କେନ୍ତା ହେଲା? ଆର୍ କାଠେ ପଡ଼ିଗଲା, ଟୋଟାଲ ଚୋଲ୍ ପଡ଼ିଗଲା, ଫାଡ଼ି ହେଇଗଲା ଏ ବେଟା। କେନ୍ତା କରମା? ଆମେ ଟିକେ ବତର ଲଗା, ମିଡିୟମ ସାଇଜ କର। ଆଚ୍ଛା ରେ। କାଁ ହେଲା? ତାଲା ଲକ୍ ହେଇଗଲା, ଟୋଟାଲ ବନ୍ଦ ପଡ଼ିଗଲା, କ୍ଲଚ ପଡ଼ିଗଲା। କେନ୍ତା କରମା? ଟିକେ ଫାଡ଼ି ପକା, ଫାଡ଼ି ଦେମା। କାଁ ହେଲା ଯେ? ସବୁ ସେମଲିଆ ପଡ଼ିଗଲା। କେନ୍ତା? ଆରେ ଗୁଟେ ବଜାରୁ ଭିଚା କନା। ହଁ। ଏଇଟା ହଉଛେ ଝଟମା ସିମର ପାର୍। ଆଚ୍ଛା। ଆର୍ ଗୁଟେ ବଜାରୁ ଟେଢା କନା, ଏଇଟା ହଉଛେ ଭୋଡାଫୋନର ପାର୍। ଆରୁ? ମୋର ଏୟାରଟେଲ ବିଏସଏନଏଲ ଛାଡ଼ି ଦେଲି ରେ। ଏୟାରଟେଲ ବିଏସଏନଏଲ ରଖିଛେ। ଏୟାରଟେଲ ବିଏସଏନଏଲ ବାଲା? ଏୟାରଟେଲ ବିଏସଏନଏଲ ବୋଲେ ବୁଝି ନି ପାରଲ। ହଁ। ଆରେ ମୁଇଁ ଯେତେବେଲେ ବରାତି ଯାଉଥିଲି, ହଁ, ସେ ସମୟ କେନ୍ତା ହେଇଥିଲା ବୋଲଛେ। କେନ୍ତା ହେଇଥିଲା? କେନ୍ତା ହେଇଥିଲା? ହଁ, ହଁ। ଆରେ ମୁଇଁ ଯେତେବେଲେ ବରାତି ଯାଉଥିଲି, ହଁ, ଆରେ ଜେନେରେଟର ବାଜୁଥାଏ। ଜେନେରେଟର ବାଜୁଛେ। ଜେନେରେଟର ନାଇଁ ବାଜେ? ଜେନେରେଟର ବାଜୁଛି। ଆରେ ପଚରେ ଦେ ଆଜ୍ଞା, ଆମକୁ ଜେନେରେଟର ବାଜସି କି ନି ଯେ? ଜେନେରେଟର ବାଜସି। ବାଜସି ରେ ବେଟା, ଘୁଟୁ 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 ଜେନେରେଟର ନି ବାଜେ? ଘୁଟୁ ଘୁଟୁ ନି ବୋଲୁ। ଆରେ ଜେନେରେଟର ବାଜୁଥାଏ। ହଁ। ବେଣ୍ଡ ପାର୍ଟି ନାଚୁଛନ୍। ଆଚ୍ଛା। ଆରେ ମତେ ଅପରେସନ କରି କରି ଅପରେସନ କରିକି ନେଲେ। ନାଇଁ ରେ, ଗାଡ଼ି ବସେଇକି ନଉଛନ୍, ଇନ୍ତି କରୁଛୁ ବୋଲେ। ଅପରେସନ ବା। ହଁ, ସେ ବାଡ଼ି ଖେଲା ବାଜନାଟେ ବାଜୁଛେ। ଆରେ ବିଡ଼ି ପିଇବୁ, ଚୁମି ଚୁମି ପାନ ଖାଇବୁ କଲେ। ହଁ। ଆର୍ ଯେତେ ବାଜନା ବଜାଲେ ଢୁଲିଆ କାଁ କରବୁ, ଆମର ଗଉଡ଼ ଲୋକର ବାଜନା। ବୋଲେ କେନ୍ତା ବାଜିଥିଲା ଟିକେ ବତା। କେନ୍ତା ବାଜିଥିଲା? ହଁ, ହଁ। ଆରେ ଗିଲି ଗିଲା ଗିଲା ଗିଲି ଗିଲା, ବୁକା ହେନ୍ତା ବୋଲବା। କେନ୍ତା ବୋଲବା? ଆସ୍ତେ ଆସ୍ତେ କରି ହେବା। ଆସ୍ତେ ଆସ୍ତେ। ଲାଗୁ। Thank you, very good. ନାମ ସେଠି ଇଏ ଯେ ବେଟା ବାଜନା, ସୁମାନ ମାର୍କେ ପଡ଼ବା ବୋ। ଆଜ୍ଞା। ତମେ କାହିଁ ବାହାରଲ ହୋ? ଏ ଗୋପସ୍ଥଲରୁ ଆସୁଛେ ଭାଇ, ରାଧା ମନ୍ଦିର କେ ଯିବି କା। ରାଧାର ମନ୍ଦିର କେ ଯିବ? ହଁ, ହଁ। ତମର କି ଜାତି? ଦେବା ଛାତି। ତମର ଗୋତ୍ର? ପଞ୍ଚା ଗୋତ୍ର। ତମର ମଠ? ଗାଈ ମଠ। ତମେ କାଁ ଲୋକ? ଆମେ ହଉଛୁ ମନୁଷ ଲୋକ। ଆରେ ମନୁଷ ଲୋକ ବୋଲେ ଜାଣୁଛେ ବାବୁ। ମନୁଷ ଲୋକ ବୋଲେ ନି ହେଇପାରେ, ତମର ବର୍ଗ କାଣା ଅଛେ? ଗୋବର ଦିଆ କରୁଛ। ହଁ। ଆମେ ହଉଛୁ ବାବୁ HMT। HMT ବାଲା? 100 ମାଇନସ୍ 20। 120 ବାଲା? 3 20 15 5। ଠିକ ବୁଝି ହେଲା। ମାନେ 80 ବର୍ଷିଆ ଗୋଟେ ବେଟା। ଓହୋ, ତମେ ସେ 80 ବର୍ଷ ବୁଝି ପାରଛ ସେ। ହେଟା ମୋର ବୁଆ ଅଜା ମାନେ 80 ବର୍ଷ ବୁଝି ପାରୁଥିଲେ। ହଁ। ଆମେ ଯେନ୍ ଦିନ ଜନ୍ମ ହେଲୁ, ଶୂନ କଟିଗଲା ଯେ 8 ବର୍ଷ ବୁଝି ପାରୁଛୁ, ଖାଲି ଗୋରୁ ମାନଙ୍କୁ ପଚେଇ ଦେଲେ। କଥାରେ। ଆଜ୍ଞା। ତାପରେ ଗୋର ଲୋକ। ହଁ, ହଁ। ଆରେ ଗୋର ଲୋକ ବୋଲେ ନି ହେଇପାରେ। ଗୋର ଅନେକ ପ୍ରକାର ଗୋର ଅଛନ୍ ବାବୁ। ଅନେକ ପ୍ରକାର ବାଲା। ଆରେ ନାକସେ ଗୋର ଗୋର କି ବାକ୍ସେ ଗୋର ଗୋର। ହଁ। ଲରିଆ, ଛରିଆ, ଧଲା, କୁଜା ଯେତେ ଅଛନ୍ ସବୁ ପଛାରଟା। ହଁ, ତମେ ଯେ? ଆମେ ହଉଛୁ ମଗଧା ଗୋର ଆଗାରଟା। ପଛଟା। ଆଜ୍ଞା। ଆରେ ତୁମର ବୁଆ ନା କେତେ ଭାଇ? ଆରେ ମୋର୍ ବୁଆ କକାକେ ପଚରଉଛ। ହଁ, ହଁ। ଇ ଏରିଆ ଜାତିର ଲୋକ୍ ଜାନିଛନ୍ ମୋର୍ ବୁଆ କକାକେ ଅଧାନେ। ହଁ। ମୋର୍ ବୁଆ କକା ହଉଛନ୍ ଦୁଇ ଭାଇର ଅଧାନେ, ଦୁଇ ଭାଇ। କିଏ ବଡ଼ ବାବୁ? କିଏ ବଡ଼? ମୋର୍ ବୁଆ ଠାନୁ ମୋର୍ କକା ବଡ଼। କେନ୍ତା ବଡ଼ ହେଲା? କେନ୍ତା କରି ବଡ଼ ନି ହେଲା? ଆରେ ମାଖନ ବତର ଯେତେ ବତର ମୁଇଁ ଜାନିଛେଁ, କୁର୍ତ୍ତର ବତର ମା ବୁଆ ଥିଲେ ପେଟେ। ହଁ। ଆଇ ଅଜା ଜନମ ନି ମୁଇଁ ଖେଲୁଥିନି ବାଟେ। ମୋର୍ ବୁଆ ଠାନୁ ମୋର୍ କକା କେନ୍ତା କରି ବଡ଼ ନି ହେଲା? କେନ୍ତା ବଡ଼ ହେଲା କହ? ମୋର୍ ବୁଆ କା ମୋର୍ ବାଗି ଲିପ୍ ପିଟିଆଟା, କାଠ ମୁଠିଆଟା, ଚନା ବଗିଆଟା, ଫୁଟବଲ ବାଗି ଗୋଲ ପାଟଟା, ବୁଟି ମନୁଷ ବାହା ଟୁଟୁଟା। ହଁ। ହେଁ? ଆରେ ମୋର୍ କକା ଯେ, ଆରେ ଉଚ୍ଚା ଜାଗା ମୁଟା ହୋଇ, ମୋର୍ କୋନ୍ ଥାନା ବାବୁ ଏଇଟା ମହିଷାସୁର ରେ ତାରେ ବେଟା। ଆରେ ବେଟା, ଆରେ ମୁଟା ନି ପାରା ଉଚ୍ଚା ନି ବୋଲି। ହଁ। ନାମ ଅନୁସାରେ କିଏ ବଡ଼? ଆରେ ନାମ ହିସାବରେ ମୋର୍ କକା ବଡ଼। କେନ୍ତା? ଯେନ୍ତା କି ସେନ୍ତା କୁକୁରା ମାଇଲେ ମେନ୍ତା, ଚାର୍ ଦିନ ଚାର୍ ବାର କକା ବୁଝେ ଭାର ବାର ବିନ୍ ପଇସା ବଜାର ଯିବୁ ପଲ୍ଲା ପଲ୍ଲା ମାର ଖାଇବୁ ଲେ ଧାତୁନ ଖାଇବୁ ଚାରି ବାବୁ ନାଡ଼େ ମୁଡ଼ି। ନାମ ଅନୁସାରେ କହ। ନାମ ହିସାବରେ ମୋର୍ କକା ବଡ଼। କହିଲା ହଁ। ଆଚ୍ଛା ବାବୁ, ମୋର୍ ବୁଆର୍ ନାଁ ହଉଛେ ମଡ଼ିଆ। ହଁ। ମୋର୍ କକାର ନାଁ ହଉଛେ ନଡ଼ିଆ। ହଁ। ନଡ଼ିଆ ବଡ଼ି, ମଡ଼ିଆ ବଡ଼ି, ବଢ଼ିଆ। ହଁ, ବଢ଼ିଆ ବୁଝୁ। ଆଜ୍ଞା, ନି ବୋଲି। ଆଜ୍ଞା। ଆରେ ତୁମର ଘରେ କେତେ ଭାଇ ହେସ? ଆମର୍ ଘରେ କେତେ ଭାଇ ହେସୁ? ହଁ, ହଁ। ଆରେ ପୁରାଣିକ ମତକେ ଦେଖବାର୍ ଲାଗି ଗଲେ ଏକ ରବଳା ବିଶି କିସାନ ଗୁଟେ ନ ହଉଛେ ଉତ୍ସବ ଫଳ। ଆରୁ? ଆର୍ ରହସ୍ୟ ମତକେ ଟିକେ ଦେଖବ ବୋଇଲେ ଆମେ ହଉଛୁ ସାତ ଭାଇ। ସାତ ଭାଇ? ହଁ, ହଁ। ବୋଲେ ରହସ୍ୟ ମତେ ସାତ ଭାଇ ନା ଟିକେ ବୁଝାବାକୁ ପଡବା। ତାହେଲେ ବଲବାର୍ କେ ପଡବା। କହ। ତାହେଲେ ମୁଇଁ ନାଁ କହୁଛେ ବେଟା, ଏକ କର। ଏକ କର। ଦୁଇ ଏକ କର। ଏକ କର। ଦୁଇ କର। ଏକ କର। ମୋର୍ ଆବୁ। ତୁଇ ମତେ ମୋର୍ ଆବୁ, ତୁଇ ଏକ କର ବୋଲୁ। ଏକ କର ବୋଲି ଏକ, ଦୁଇ, ତିନି କରି ଗଣତି କର ବୋଲୁ। ଆଉ ମୋରା ହେଲା ତ ତୁଇ ତ ନା। ଆରେ, ଗନ୍ତି କି? ଗନ୍ତି କର ବୋଲଛେ। ତାହେଲେ ଗନ୍ତି କର କହେବା। ହଁ, କହ। ଆରେ ଗୁଟେ କନ୍ୟା ଚୁଲଚୁଲିଆ ଆଏ। ଏପାଟୁ। ଗୁଟେ କନ୍ୟା ମୁଲମୁଲିଆ ଆଏ। ଗୁଣ୍ଡୁ। ତୋର ବୁଆର ନାଁ ଉଣ୍ଡୁ, ମୋର ନାଁ ଘୁଣ୍ଡୁ, ପ୍ରେମ କରେ। ବାହାର ବିଦେଶରେ କି ବଡ଼ା ଭାଷା, କନକେଲ ଗାନ୍ଧୀ କହିଲେ କିଏ ବୁଝବା? ଏଟା କିଏ ବୁଝେ? ଆରେ ଲୋକ ଗଲେ ହାଇଦ୍ରାବାଦ। ଦେଶ ହେଲା ବର୍ବାଦ। ସେନେ ଖାଇଲେ ଚଉଲ ଚିଡ଼ା କନଖି। ଇଟା ହେଲା ସବକେ ମାରଲା ଠନକି। ଖରା ଦିନ ହେଲା ନା ଯେ ବୋଲଛ। ଓଏ। ତାନେ ସେ ବାବୁ ଛୁଆ ପିଲା ପାଠ ଶାସ୍ତ୍ର ନାଇଁ ପଢଲେ ମୁରୁଖ ହେଇଗଲେ ବଲ। ଆଚ୍ଛା। ସରକାର କାଣା ଇଟ ଗଢ଼ା ନା ସ୍କୁଲ ବନେଇ ଦେଇଥିଲା କି ପତର ବନା ନା କଲେଜ ଗଢ଼ି ଦେଇଥିଲା କେ? ନାଇଁ ରେ ବାବୁ। ଯେତେ ଛୁଆ ପିଲା ମାନଙ୍କୁ ଧରି କରି ମା ବୁଆ ମାନେ ଇଟ ଗଢ଼ି ଗଲେ। ହଁ। କି ବାହାର ବିଦେଶ ଗଲେ, ସବୁ ଛୁଆ ପିଲା ମାନେ ମୁରୁଖ ହେଇଗଲେ ବଲ। ମୁରୁଖ ହେଇଗଲେ। ତମେ ଯେନ୍ ଖଡ଼ିଆ, ହିନ୍ଦୀ, ତେଲୁଗୁ, ବଙ୍ଗାଳୀ ଝାଡୁଛ। ହଁ, ହଁ। ଏନ୍ତା ଖଡ଼ିଆ, ହିନ୍ଦୀ, ତେଲୁଗୁ, ବଙ୍ଗାଳୀ କେନ୍ ମାନେ କହେସନ୍ ଜାନିଛ? କେନ୍ ମାନେ ବାବୁ? ଆରେ, ଆମର କାଲର ଗୁଟେ ଗୁଟେ ପିଲା ମାନେ ଦେଖବ, ଆମର ଗାଁ ଗହଳିର ପିଲା ମାନେ। ହଁ, ହଁ। ବାହାର ବିଦେଶ ଭୁଜେଇ ରାଜକୋଟ, ବେଙ୍ଗଲୋର, ଗୁଜୁରାଟ ଯାଉଛନ୍। ଆଚ୍ଛା, ଆଚ୍ଛା, ଆଚ୍ଛା। ଯେତେବେଲେ ଆମର କନକେଲ ଗାଁ ଥି ବୁଲୁଥିବେ, କେନ୍ ଅବସ୍ଥା ଥି ବୁଲୁଥିବେ ଜାନିଛ? ଆରେ, ଇଆଡ଼େ ଗୁଟେ ଅଛେ। ଇଆଡ଼େ। ପଏତରା ମାରୁଥିବା। ଆଚ୍ଛା। ଆରେ ବାହାର ବିଦେଶ କେ ପଲେଇ ଗଲା, ବର୍ଷେ କି 6 ମାସ ରହିଗଲା। ହଁ। ସେନେ କେନ୍ତା ଦିଶବା ଜାନିଛ? କେନ୍ତା ରେ ବାବୁ? ଆରେ ସେନର ଖାନା ପିନା ଖାଇକରି ସେନର ପାଣି ପବନ ଥି ପିଛା ମାନେ ଟିକେ ବଢି ବଢି ଯିବା। ହଁ। ଗାଁ ମାନେ ଚାପର ବଦଲି ଆଇବା, ପାତଲା ପାତଲା ଘଣ୍ଟା ବଦଲି ଲାଲ ଚହ ଚହ ଦିଶବା। ଆଚ୍ଛା, ଆଚ୍ଛା। ଆର୍ ଯେତେବେଲେ ବର୍ଷେ କି 6 ମାସ ରହିକରି ବାହାରେ ଆସବା, ହଁ। କେନ୍ ଅବସ୍ଥା ଥିବା ଜାନିଛ? କେନ୍ ଅବସ୍ଥା ରେ ବାବୁ? ଆରେ ପ୍ୟାଣ୍ଟ ଗୁଟେ ଲଗେଇଥିବା ଯେ 160 ଟଙ୍କା ମୁନା ଥିବା ତଲୁ ଉପର ତକ। ଆଚ୍ଛା। ଆର୍ ଗୁଟେ ଲଗେଇଥିବା ଯେ ଦିହେଁ ଚିପି ହଉଥିବା ବିଲା ବି ସର୍ଟ ସାର୍ଟ ହବା। ହଁ। ଆରେ ମଜା କାଁ ବୋଲି ତମକୁ ଭେଟି ନେଲା। ହଁ। କାକା ନମସ୍କାର ବୋଲବା। ହଁ। ନମସ୍କାର ବାବୁ, କେଭେ ଆଇଲୁ ଗୋ ବୋଲେ, ଆଚ୍ଛା, ତାଙ୍ଗା ବୋଲବା। ଆଚ୍ଛା। ଆଚ୍ଛା। ହଁ। କାଁ କରୁଥିଲୁ ଗୋ ବୋଲେ, ଚାକରି। ଆଚ୍ଛା। ଚାକରି କରୁଥିଲୁ ଗୋ ବୋଲେ, ସର୍ଭିସ। ଜାଗା ଟିକେ କୁକୁଡ଼ା ଫାର୍ମ ଥିବା, ଅଣ୍ଡା ବିକୁଥିଲୁ। ଆଚ୍ଛା। ଓଡ଼ିଆରେ ଗନ୍ତି କରବାକେ ପଡ଼ବା। ହଁ, ହଁ। ଆରେ ଗୁଟେ କନ୍ୟା ଚୁଲଚୁଲିଆ ଆଏ, ଗୁଟେ କନ୍ୟା ମୁଲମୁଲିଆ ଆଏ, ଗୁଟେ କନ୍ୟା ଧାନକୁଣ୍ଡିଆ ଆଏ, ଗୁଟେ କନ୍ୟା ନେଙ୍ଗରିଆ ଆଏ, ଗୁଟେ କନ୍ୟା କୋକୋପାନା ଆଏ, ଗୁଟେ କନ୍ୟା ଘିଚାଟଣା ଆଏ। ମୁଇଁ ଟିକେ ମୋର ଏନେ ଯଦି ଚନ୍ଦ୍ର ଭାଇଟା।